ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜିକା ଫିର୍ ଗୁଟେ new and fresh vlog video ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ତାହେଲେ ପ୍ଲିଜ୍ ସେ ଲାଇକ୍ ଗୁଟେ କରିଦେବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବହୁତ କମ୍ ସବସ୍କ୍ରାଇବର୍ ଅଛନ୍, ବହୁତ ଭଲ୍ ଭ୍ୟୁ ଯାଉଛେ, ମାତ୍ର ବହୁତ କମ୍ ଲୋକ୍ ସବସ୍କ୍ରାଇବ୍ କରୁଛନ୍। ତ ଟିକେ କରିଦେବେ ସବସ୍କ୍ରାଇବ୍। ଯଦି ମୋର୍ ଭିଡ଼ିଓ ଦେଖୁଛନ୍ ଡେଲି ଡେଲି ବେଲେ ସବସ୍କ୍ରାଇବ୍ ଟିକେ କରିଦେବେ। ଆରୁ କମେଣ୍ଟ କରି ଜଣାବେ କେନ୍ତା ଲାଗ୍ସି ଆମର୍ ଭିଡ଼ିଓ ଆପଣମାନଙ୍କୁ। ଆମର୍ କିନି ଦେଖ, ରାକଟା ଫଲିଛି, ରାକଟ। ଆପଣମାନଙ୍କ ସାଇଡ୍ ସୀତାଫଲ, ବରହଲ କାଣା କାଣା କହୁଥିବେ ନି। ଦେଖ, ଇଟା ଦୁଇଟା ଫଲିଛେ, ହେଁ, ସିଆଡ଼େ ଫଲିଛେ, ସେ ଉପରେ ଫଲିଛେ। ସେ ଗଛେ ମାତର୍ ଇଥର ଆଇସ୍ଛି କି ନାଇଁ ଯେ କିଏ ଜାନି, ଗଲା ଥର ଆଇସ୍ଥିଲା। ଯେତେବେଲେ ଚିରେ ଖାଇସି କି ନାଇଁ, ହେତେବେଲେ ଜାନି ହେସି, ନାଇଁ ଖାଇବାର୍ ତ ନାଇଁ ଜନା ପଡ଼େ। ତ ଛୋଟ୍ ଛୋଟ୍, ଏତେ ଛୋଟ୍ ଛୋଟ୍ ଥିଲା ଆରୁ କିନି ଇଟା ମାନକେ ଯତନା ଲାଗେ, ଏବେ ଫଲ୍ ଫଲୁଛେ। ମତେ ଫଲତି ଗଛକେ କୁଟିଲେ କିନି ବହୁତ ଖରାପ ଲାଗ୍ସି ଜାନିଛ। ଆରୁ ହେଥିର୍ଲାଗି ଏଖା ମୁଇଁ କିନି ବଡ଼୍ ବଡ଼୍ ଗଛ୍ ମାନକେ ଚୁଖଲେ କରାସେଁ, ଲେକିନ୍ କୁଟେ ନାଇଁ କରା ହେଁ। ଇଟା ମାନେ ସବୁ ନାଇଁ ହେଲେ କୁଟି ବି କରାସି, ଲେକିନ୍ ନାଇଁ ଭଲ୍ ଲାଗେ ମତେ। ଯେନ୍ ଗଛେ ଫଲ୍, ଇ ଗଛ୍ଟି, ଇ ଗଛ୍, ଇଟା ହଉଛେ କମଲା ଗଛ୍। ଇଟା ହଉଛେ କମଲା ଗଛ୍। ମୁଇଁ ଆସ୍ଲା ବର୍ଷେ ଜଗା ହେଇଛେ, ମୁଇଁ ଆସିକରି 2 ମାସ୍ କି ଏନ୍ତା କେତେ ହଉଥିଲା। ଏବେ ତକ୍ ଫଲ୍ ନାଇଁ ଫଲବାର୍। ଝାଜାଙ୍ଗ୍ କି ଗଲାନା ମାତର୍ ପୁରା ହେ ଟିପି ପତେ ଯାଇଛେ, ଲେକିନ୍ ଫଲ୍ ନାଇଁ ଫଲବାର୍। ତାହେଲେ କେବକେ ସେ ଗଛେ ଫଲ୍ ଫଲବା ଯେ କି ଜାନି। ତ ମତେ ସବୁ ଲୋକ୍ ବହୁତ ଷ୍ଟ୍ରଙ୍ଗ ବୋଲିକରି କମେଣ୍ଟ କରୁଛନ୍, ତମେ ଦିଦି ବହୁତ ଷ୍ଟ୍ରଙ୍ଗ ଏ ବୋଲିକରି। ତ ଷ୍ଟ୍ରଙ୍ଗ ସବୁ ଲୋକ୍ କାଣା, ସମସ୍ତେ ହିଁ ଷ୍ଟ୍ରଙ୍ଗ ଥିସନ୍। ଆରୁ ସବକର୍ ଭିତରେ ବି ସେ ଛୋଟ୍ଟା ମନ୍ଟେ ଥିସି, ଯେନ୍ଟା କି ବହୁତ କାନ୍ଦସି। ଲେକିନ୍ ଲୋକକେ ମୁଇଁ ଦୁଖୀ ଅଛେଁ, ମୁଇଁ ବହୁତ ଦୁଖୀଟା, ମୁଇଁ ବହୁତ କାନ୍ଦୁଛେଁ ଦେଖାଲେ କିଏ କାହାକେ କିଛି ନାଇଁ ଦିଶେ, ଯାହାକେ ଦିଶସି ଖାଲି ବସ୍ ଇ ହସ ହସ ମୁହଁ ଦିଶସି। ତ ହେଥିର୍ଲାଗି ସବୁବେଲେ ହସି ଖେଲି କରି ରହବାର୍ କଥା। ତ ମୁଇଁ ହେଥିର୍ଲାଗି ମନ୍ ଦୁଃଖ କେତେବେଲେ ବି ନା କରେଁ। ଲାଇଫ୍ରେ ବହୁତ ଦୁଃଖ ଥିସି, ଫିର୍ ବି ମୁଇଁ କେବେ ଦୁଃଖ ଯାହା ବି ହେବା ମୁଇଁ ଠିକ୍ କରି ପକାମି, ହ୍ୟାଣ୍ଡେଲ୍ କରି ପକାମି, ଏନ୍ତା ଗୁଟେ ମନ୍ ଭିତରେ ଭାବସିଁ ବଲ ତ। ମୁଇଁ ଗୁଟେ ଦୁଖୀ ଆତ୍ମା ନାଇଁ, ସେ ଦୁନିଆରେ ଆର୍ ବି ବହୁତ ଅଛନ୍ ମୋର୍ ଏନ୍ତା। ତ ମୁଇଁ ଯେନ୍ ଟିକା ନାଇଁ ଲଗେଇଛେଁ, ଦେଖ, ଏନ୍ତା କରି ସେ ମୋର୍ ଅଂଶିକାକେ ବି ଲଗାବାର ଅଛି। ୟେସ୍ ବେଟା, ତୋର୍ କଥା ହେଇ କହୁଛେଁ, ଯା ତୋର୍ କଜଲ ଡବା ଆନବୁ ଯା। ତ ଅଂଶିକାକେ ବି ମୋର୍ ଏନ୍ତା ପରେ ଟିକା ଲଗେଇବାର ଅଛି। ଦେଖ, ସିନ୍ଦୁରରେ ହିଁ ଲଗେଇଛେଁ ବଲ ତ, ପେନ୍ ସିନ୍ଦୁରରେ ଲଗେଇଛେଁ। ତାହାକେ ବି ଏନ୍ତା ଲଗାବାର ଅଛି। ତ ବେଶୀ ବକର ବକର ନାଇଁ କରି କରି ବି ଷ୍ଟ୍ରଙ୍ଗ ଆର୍ ଭିଡ଼ିଓ ଦେଖନ୍। ଏ ଦେଖ, ଦୋ ଚୁଟି ବାଲି। ସାମନାର ବେଲ୍ କାଟିମା। ଇଛନ୍, ଇଛନ୍। ଇଛନ୍, ଚାଲ କାଟ। କାଟ। ପହଲା କିନି ମୁଇଁ ଇଟାର୍ ବେଲ୍କେ କାଟିଲି, ସାମନାଟା ପୁରା ଆଏଁଖକେ ଆସୁଥିଲା କିନି, ତ ଭଲ୍ ନାଇଁ ଲାଗୁଥିଲା, ତ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ନୂଆଖାଇ ପତେକେ ଆଇବ୍ରୋ ତକ୍ ଆସିଯିବା, ଆଇବ୍ରୋରୁ ଜଷ୍ଟ ଟିକେ ଉପରକେ କାଟିଛେଁ ବଲ ତ। ଆରୁ ଇ ସାଇଡ଼୍ରେ କିନି ମୁଇଁ ଅନ୍ଧାନ ପାଏନ୍ ଟିକେ ବସେଇ ଦେଇଥିନି। ଆଜି ଆମ ଘରକେ ଲୋକ୍ ଦୁଇଟା ଆସବାର୍ ଅଛେ, ତ ଫୋନ୍ କରିଥିଲେ ତ ଆମେ ଯିମୁ ବୋଲି, ତ ଅନ୍ଧାନ ପାଏନ୍ ବସେଇ ଦେଇଥିନି। ଆୟୁ ବି ବାହାରିଲା ନା, ଆରୁ ଆୟୁ ଆର୍ ଅଂଶିକା ଦୁଇଟାକେ ବଟେଇ ଦେଲେ ମୁଇଁ ଫୁରସତ୍। ତ ଆଜ୍ ସକାଲେ ମୁଇଁ ଭିଡ଼ିଓ ନାଇଁ ଦେଲି, ତ ମତେ ଜଣେ ମେସେଜ୍ କରି କରି ବି ପଚରୁଥିଲେ ଯେ ତମେ କାଁ ହେଲା ଆଜି ଭିଡ଼ିଓ ନା ଦେବାର୍ ଦିଦି ବୋଲିକରି। ତ ଦେଖ, ମାନେ ଢେର୍ ସାରା କିନି ଏତେ ସାରା କମେଣ୍ଟ ଆସୁଛେ, ତ ମୁଇଁ କାଣା କହେମି ଆରୁ ସେ କମେଣ୍ଟ ବାବଦରେ? ତ ସେ କମେଣ୍ଟ ପଢ଼ି କରି ସକାଲେ ଯେତେବେଲେ ମୁଇଁ ଏଡ଼ିଟ୍ କରସି କିନି, ଘାଏ ଥରେ ମୁଇଁ ରାତିର ଯେତେ କମେଣ୍ଟ ଥିସି କିନି, ଘାଏ ଥରେ ମୁଇଁ ପଢ଼ି ପକାସି। ଆରୁ ପଢ଼ଲା ପରେ କିନି ମୁଇଁ ଭିଡ଼ିଓ ଏଡ଼ିଟ୍ କରସି। ତ ଯେତେବେଲେ ପଢ଼ବାର୍ ଲାଗି ମୁଇଁ ବାହାର୍ କଲି ନିକା, ତ ଯେତେ ସାରା କମେଣ୍ଟ ଦେଖିନି କିନି ମତେ ବହୁତେ କାନ୍ଦି ଲାଗ୍ଲା ବଲ ତ, ସେଥିର୍ ଲାଗି କିନି ମୁଇଁ ଆରୁ ଭିଡ଼ିଓ ବି ଏଡ଼ିଟ୍ ନାଇଁ କଲି। ତ ଅଂଶିକା କାଟିଦେଲା ପରେ କିନି ଟିକେ ଭଲ୍ ଲାଗୁଛେ କି ନାଇଁ ଯେ କହେବେ ଜରୁର୍ ସେ। ତାପରେ କିନି ତାହାକେ ମୁଇଁ ଟିକା ଦେଇ ଦେଇଥିନି ଆର୍ ପାଉଡ଼ର ଟିକେ ଟିକେ ଲଗେଇ ଦେଇଥିଲି ବଲ ତ। ଆରୁ କଲା ଟିକା ଯଦି ଦେବ ବେଲେ କିନି ବଡ଼୍ କରି ଦେବ ବେଲେ ଯୋଉ ଡିଜାଇନ୍ ବନସି, ଆର୍ ନାହେଲେ ନାଇଁ ବନେ। ଆର୍ ଅଂଶିକାର କିନି ଆଇବ୍ରୋ ପାଖେ କିନି ଛୋଟ୍ ଛୋଟ୍ ହେୟାର୍ ଅଛେ, ତ ସେଥିର୍ ଲାଗି କିନି ନାଇଁ ବନଲା ବଲ ତ। ଫିର୍ ବି ଯାହା ହେଇଛେ ବନେଇ ଦେଇଛେ। ଆରୁ ତ ତାହାର ମନ୍ ଥିଲା ମୋର୍ ଏନ୍ତା ଟିକା ଦି ହେବାର୍, ତ ବନେଇଦେଲି। ତ ଇନ ଦେଖନ୍ ଫିର୍ ତାହାର ଟିକା ଆରୁ ମୋର୍ ଟିକା ସେମ୍ ସେମ୍ ଅଛି କି ନାଇଁ ବୋଲି ସେ ଦେଖୁଥିଲା। ଆରୁ ତୋରଟା ଏନ୍ତା ଗାର୍ ଦିଆ ହେଇଛେ, ମୋର୍ ଥି ଗାର୍ ନାଇଁ ଦିଆ ହେବାର୍ ବୋଲିକରି ହେଟା କହୁଥିଲା ମତେ। ତାର୍ ପରେ ତାହାକେ ବଟେଇ ଦେଲି। ଆରୁ ଇନ ସେ ଲୋକ୍ ମାନେ ବି ଆସି ଯାଇଥିଲେ ନା, ତ କେନର୍ ଲୋକ୍ କାଣା ମୁଇଁ ଆର୍ କିଛି ନାଇଁ କହେଁ, ବସ୍ ଆସିଥିଲେ। ତ ମୁଇଁ କିନି ତାର୍ ପରେ ଚାଉଲ୍ ଟିକେ ଦାଏଲ୍ ଟିକେ ଧୁଇ ନଉଛେଁ। ଦାଏଲ୍କେ ରଖିଦେଇଥିମି, ଭାତ୍ ହେଲା ପରେ ଯାଇକରି ଦାଏଲ୍ ବସାମି ବଲ ତ, କାରଣ ଆମର୍ ଗ୍ୟାସ୍ ସରି ଯାଇଛେ। ତ ଗ୍ୟାସ୍ ଗାଡ଼ି ବି ନାଇଁ ଆସବାର୍, ନାଇଁ ହେଲେ କିନି ଘରେ ଭରି ପକାତି। ରୋଡ୍ ନିକେ ଯଦି ଆସଲେ ତ ଉଜ୍ଜ୍ୱଲା, ଉଜ୍ଜ୍ୱଲା ବୋଲିକରି ନାଇଁ ଆସବା ତାହେଲେ, ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନାର ସେ ଗାଡ଼ିଟା ଆଏସି କିନି, ତ ନାଇଁ ଆସବାର୍, କିଏ ଜାନି କାଣା ହେଇଛେ ଯେ ବୁଆ ଏବେ। ମୁଇଁ ତ ଘାଏ ବି ନାଇଁ ଶୁନବାର୍, ନାଇଁ ହେଲେ ତ ଆମର୍ ଘର୍ ପ୍ରତି ଆବାଜ୍ ଟପ୍ ଟପ୍ ଛିଡ଼ି ଯାଏସି। ତ ତାପରେ ମୁଇଁ ଚାଉଲ୍କେ ଭଲସେ କରି ଧୁଇଦେଲି, ଆରୁ ବେଲେ ଦେଖ ସୁରିକିରା ଟିକେ ଟିକେ ହେଇଯାଇଛେ କିନି, ତ ହେଥିର୍ଲାଗି ମତେ ପାଞ୍ଚ ଛଅ ବୁଲ୍ ଏନ୍ତା ଧୁଇବାକେ ପଡ଼୍ସି ବଲ ତ, ସୁରିକିରା ନାଇଁ ହେଇଥିଲେ ତ ଦୁଇ ତିନ୍ ବୁଲ୍ ବି ଧୁଇ ପକାତି, ଲେକିନ୍ ମତେ ଟିକେ ଧୁଇବାକେ ପଡ଼୍ସି। ତାର୍ପରେ କିନି ଇନ ଯେନ୍ ଦାଏଲ୍ ନାଇଁ କେଁ, ସେଟାକେ ବି ଟିକେ ଧୁଇସି, ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ। ସେ ଦଲ୍ଲା ବେଲ୍କେ ଯେନ୍ ଟିକେ ମାଡ଼ି ଖୁନ୍ଦି ହେଇଯି ନାଇଁ ଯାଇଥିସି, ଆରୁ କେନ୍ ନାଇଁ ମାଡ଼ି ଖୁନ୍ଦି କରି ନାଇଁ ଦଲବାର୍ ବୋଲେ ନାଇଁ ସେ ଜାନିଛ କିନି ହେଇଯାଇଥିସି ହେନ୍ତା। ତ ହେଥିର୍ଲାଗି କିନି ମୁଇଁ ଟିକେ ଧୁଇ ପକାସି। ଆଗ ନାଇଁ ଧୁଥିଲି ବଲ ତ, ଏବେ କିନି ମତେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ଧୁଇସି। ତାପରେ ପାଏନ୍ ଗରମଟା ଟିକେ କାଢ଼ିଦେନି, ଦାଏଲ୍ ପାଏନ୍ରେ ଦେଇଦେନି ବଲ ତ, ଆରୁ ଇନ ଚାଉଲ୍କେ ବି ଲଗେଇଦେଲି। ଆରୁ ସରଲା ବସ୍ ମୋର୍ କବାର୍। ତାପରେ କିନି ସେମାନେ ଗଲେ ଖେତ୍କେ, ଯେନ୍ ମୋର୍ ଶଶୁର୍ ମୋର୍ ଶାଶ୍ ଯାଇଛନ୍ କିନି ଖେତ୍କେ। ତ ସେମାନେ ଖେତ୍କେ ଗଲେ, ଆରୁ ମୁଇଁ ଇନ ମୋର୍ ତୁନ୍ ଶାଗ୍ ରନ୍ଧା ରୁନ୍ଧି ମୁଇଁ ଷ୍ଟାର୍ଟ କଲି। ତ ବହୁତ ଦିନ ପରେ ଆକ୍ଚୁଆଲି ମୁଇଁ ବାଇଗନ୍ ଖାଏମି, ତ ଦାଁତ୍ ଦରଦ୍ ଲାଗି ମୁଇଁ ନାଇଁ ଖାଇଥିଲି, ମୋର୍ ବହୁତ ଫେଭରେଟ୍, ଫିର୍ ବି ମୁଇଁ ନାଇଁ ଖାଇଥିଲି। ତ ଇନ ବାଇଗନ୍ ଗୁଟେ ନେଇଛେଁ ହାଁ, ଆରୁ ମୁନଗା ଚାରିଟା, ଆରୁ ଆଲୁ ଛୋଟ୍ ଛୋଟ୍ଟା ଦୁଇଟା ଥିଲା। ଦୁକାନ୍ନୁ କାହାକେ ପଠାତି କହ? ଆୟୁ ଅଂଶିକା ତ ଦୁଇଟା ଯାଇଥିଲେ ନା, ଆମର୍ ପଡ଼ା ସବୁ ଛୁଆମାନେ ତ ଯାଇଥିଲେ ନା, ତ କାହାକେ ପଠାତି କହ? ତ ହେଥିର୍ ଲାଗି କିନି ମୁଇଁ ଦୁଇଟା ଆଲୁ ଥିଲା ତ ହେଇଯିବା ତୁନ୍ ହେନ୍ତା ବି ଭାବିକରି ତାପରେ ମୁଇଁ ସବୁ ତୁନ୍ ଶାଗ୍କେ କଟା ବଛା କରିଥିଲି। ତ ଦେଖ, ମୁଇଁ କିନି ମତେ କାଣା ଲାଗ୍ସି କି ମୁଇଁ ଯଦି କିନି ସୋସିଆଲ୍ ମିଡ଼ିଆରେ ଯଦି ମୋର୍ ମନ୍ର କଥା କିଛି କହିଦେମି ବେଲେ କିନି ମତେ ଟିକେ ଭଲ୍ ଲାଗ୍ବା, କାରଣ ମୋର୍ କିଏ ବି ହେନ୍ତା ସାଙ୍ଗ୍ ନାଇଁ ନା ଯେ ଯାହାର୍ ସାଙ୍ଗେ କି ମୁଇଁ ମୋର୍ ମନର୍ ଦୁଃଖ୍ ସୁଖ୍ ସେୟାର୍ କରତି। ତ ସୋସିଆଲ୍ ମିଡ଼ିଆରେ ସମସ୍ତେ ମତେ ଭଲ୍ ବଲବେ ବୋଲିକରି ମୁଇଁ ଇ ଜିନିଷ୍ଟା ମୁଇଁ ଆଶା ନାଇଁ ରଖେଁ ବଲ ତ। ଲେକିନ୍ ଯେନ୍ ଜିନିଷ୍ଟା ଗୁଟେ ଥର୍ ବିତି ଯାଇଛେ ନାଇଁ କେଁ, ସେ ଜିନିଷ୍ଟାକେ ବାର୍ ବାର୍ ମତେ ସୋର୍ କରଉଥିସନ୍, ଆରୁ ବାର୍ ବାର୍ ସେ ଯେନ୍ ପୁର୍ନା ଜଖମ୍କେ ଯେନ୍ ନାଇଁ କୁତ୍ମିସନ୍ ବାଇ କଥାକେ ହେନ୍ତା ପୁରା କୁତ୍ମୁଥିସନ୍। ତ ମତେ ବହୁତ୍ ହି ଖରାପ୍ ଲାଗ୍ସି ଜାନିଛ କିନି, ଯେନ୍ ଜିନିଷ୍ଟା ଇ ଲୋକ୍ କରି ନାଇଁ ଥିବ, ସେ ଜିନିଷ୍ଟାକେ ବାର୍ ବାର୍ ତମକେ ଶୁନବାର୍ ଲାଗି ପଡୁଥିବା ବେଲେ କେନ୍ତା ଲାଗ୍ବା କହ? ସେ ଉପରେ ମୁଇଁ କେତେ ଥର୍ ବି କହିଛେଁ, ଲେକିନ୍ ଭଗବାନ୍ କିନି ସେ ଲୋକକେ କେବେ ଖୁସିରେ ନାଇଁ ରଖେ, ଯେନ୍ କି ନାଇଁ କେଁ ମୋର୍ ଜୀବନ୍କେ ବରବାଦ୍ କରିଛେ। ତାହାର୍ ସାଙ୍ଗେ ବି ହେନ୍ତା ହେବା, ତାହାର୍ ସାଙ୍ଗେ ବି ତାର୍ ବି ଜୀବନ୍ ବରବାଦ୍ ହେବା, ସେ କେତେବେଲେ ବି ଖୁସ୍ ନାଇଁ ରହେ। ଆରୁ ବି ଗୁଟେ କଥାଟେ କହେବାର୍ ଲାଗି ମୁଇଁ ଚାହୁଁଛେଁ ଯେ ମୁଇଁ ନାଇଁ ଜାନେ ଯେ ଇଟା ଠିକ୍ ଏ କି ଭୁଲ୍ ଏ ବଲ ତ, ଲେକିନ୍ କିଏ ଗୁଟେ ତ କାଣା କରିଛେ, ମୁଇଁ ସେ ଭିଡ଼ିଓ ବି ଦେଖୁଥିବା ତ ମୁଇଁ ନାଇଁ କହିପାରେଁ। ତ ଇନ କିନି ଆୟୁ କାଣା ଲାଗି ଗୁଟେ ଆସିଥିଲା, କାଣା କହି ଆସିଥିଲା ଯେ ମତେ ସୋର୍ ନାଇଁ ଆସବାର୍। ତ ବସ୍ ଆରୁ, ହଁ, ମତେ କହୁଥିଲା କଥାଟେ ସୋର୍ ଆସ୍ଲା, ବାକି ଏବେ ନାଇଁ କହେ, ସେଥିର୍ଲାଗି ଟାଇମ୍ ଅଛେ। ତ ସେ କଥାଟେ କହୁଥିଲା ଆରୁ ହେନ୍ତା ଗୁଟେ ଭଲ୍ ଭଲ୍ ଖବର୍ଟେ କହୁଥିଲା ବୋଲେ ତ, ହେଥିର୍ଲାଗି ତ ଖୁସ୍ ହଉଥିଲୁ, ନାଇଁ ହେଲେ କେନ ଖୁସ୍ ହେତୁ, ହେ କିନି? ତ ତାପରେ ତୁନ୍ ଏନ୍ତା ଇଟା କଟା ବଛା କଲି ମୁଇଁ ସବୁକେ। ତାପରେ ଗଲି ଆରୁ କିନି ଚୁଆନିକେ ଧୁଇ ପକାଲି ବୋଲ ତ। କେତେ ଆର୍ ଘରେ ପାଏନ୍ ଆନୁଥିବ, ତ ହେଥିର୍ଲାଗି ମୁଇଁ ଚୁଆନିକେ ହିଁ ଧୁଇ ପଲାସି। ତାପରେ ମୁଇଁ ରନ୍ଧା ବଢ଼ା ମୋର୍ ଷ୍ଟାର୍ଟ କରିଦେଲି। ତ ପୁଟଲ୍ ଦୁଇଟା ବାଗି ବି ନେଇଛେଁ, ଦାଏଲ୍ ବି ହେଇଯାଇଥିଲା ନା, ତ ପରଝି ଦେମି। ତ ଆମର୍ ବାବୁ କଲେ, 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 କଲେ ଆସ୍ଲେ ହେଁ, ଟଚ୍ କରି ବନ୍ଦ କରିଦେଲେ ଭିଡ଼ିଓକେ। ମୁଇଁ ଯେ ହଉଛେ ଭିଡ଼ିଓ ବୋଲିଛେଁ, ତ ଦେଖଲା ବେଲ୍କେ ସବ୍ ସରି ଯାଇଥିଲା। ମାନେ ପୁଟଲ୍ କାଟି କରି, ଭାଜି କରି, ଦାଏଲ୍ ପରଜି କରି ସବୁ ସାରିଛେଁ। ତ ମୁଇଁ ଭାବୁଛେଁ ଯେ ଭିଡ଼ିଓ ବନଉଛେ, ଭିଡ଼ିଓ ବନଉଛେ। ତାର୍ପରେ ଯେତେବେଲେ ଦେଖିଗଲି ପାସ୍କେ ଯେ କିନି ଅନ୍ ବି ଅଛେ କିନି, ତ ମୁଇଁ ଭାବୁଛେଁ ବନୁଛେ, ତ ସେଟା ଦେଇଛନ୍ ଅଫ୍ କରି, ଯେନ୍ ଜାଗାରେ ଅଫ୍ ନାଇଁ କରସନ୍ କେଁ, ତ ମୁଇଁ ଭାବୁଛେଁ ହଉଛେ ଭିଡ଼ିଓ। ତ ଭଲ୍ ସେ ଦେଖିଗଲି ପାସ୍କେ ମୁଇଁ ଜାନିଛ, ନହେଲେ କିନି ଭିଡ଼ିଓ ଟିକେ ବି ଆଜି ନାଇଁ କରିପାରିଥିତି। କାଁ କରବ ଏନ୍ତା ପିଲାକେ ବହିନି। ତାପରେ ଆରୁ କିଏ ଗୁଟେ କିନି କାଣା ତ କରିଛେ ଆମର୍ ଘରକେ, ମାତର୍ ମନ୍ଦିର୍ ମୁନ୍ଦ୍ରା ଟିକେ ଯିମା କି ଲୋକମାନେ ବି ଆସ୍ଲେ କିନି ମତେ କହେସନ୍ ଯେ ତମେ ଶନି ପୂଜା ଟିକେ କର ଘରେ ନା ବୋଲିକରି। ତ ମୁଇଁ ଦେବ୍କେ ବି କହେସି, ଏନ୍ତା ଏନ୍ତା ବୋଲି କହେସନ୍ ହୋ ଲୋକମାନେ ଆସ୍ଲେ। ଆରୁ ସେ ଲୋକମାନେ କିନି ସବୁ ଲୋକ୍ ଏଖା କହେସନ୍, ଯେନ୍ ମାଗି ଖାଇବାର୍ ଲୋକମାନେ ଆଏସନ୍ କେଁ, ସେମାନେ ଏଖା କହେସନ୍ ଏନ୍ତା ଏନ୍ତା ବୋଲି, ତ ଆମେ ଟିକେ ପୂଜା କର୍ମା କେଁ ବୋଲିକରି। ତ ଇମାନେ କିନି ସେ ଉପରେ କିଛି ରିଆକ୍ଟ ନାଇଁ କରନ୍, ତ କାଣା କରିପାରମି କହ? ମୋର୍ ଗୁଟେ ଲୋକର୍ ହାତେ ତ ନାଇଁ ହୁଏ ନା ବାବୁ, ତ ହେଥିର୍ ଲାଗି କିନି ମତେ ବହୁତ୍ ଇଟା ଲାଗ୍ସି। ତ ଦେଖ, ସେତେବେଲେ ସେନୁ ହିଁ ଷ୍ଟାର୍ଟ ହେଲା, ସେନୁ ଏଖା ଷ୍ଟାର୍ଟ ହେଲା। ଆମର୍ ଘରର୍ କିନି ଏତେ ଝମେଲା ନାଇଁ ଥିଲା ବୋଲ ତ, ପରେ ସିନା ମୁଇଁ ବଲାଙ୍ଗୀର ହସ୍ପିଟାଲ୍ ଗନି ବୋଲିକରି ମତେ ସବୁ ଲୋକ୍ ଆସିକରି ପଦେ ପଦେ ସୁନେଇ ପକାସନ୍, ଲେକିନ୍ ତାର୍ ଆଗରୁ ଷ୍ଟାର୍ଟ ହେଇଥିଲା ନା ଆମର୍ ଘରେ। ଯେତେବେଲକେ କିନି ନୂଆଖାଇ ସରି କରି ନାଇକେଁ ଦିନେ ଦୁଇ ଦିନ ଏନ୍ତା ହଉଥିଲା। ନୂଆଖାଇ ସରଲା ପରେ ଖଡ଼ିଆରେ ରହେମା ବୋଲିକରି କହୁଥିଲେ ମତେ। ତ ସେନୁ ଏଖା ଷ୍ଟାର୍ଟ ହେଇଥିଲା। ମୁଇଁ ଯେତେବେଲେ ମନା କଲି ଯେ ଖଡ଼ିଆରରେ ଆମେ ନାଇଁ ରହୁଁ, ଆରୁ ଛୁଆ ପିଲାର୍ ପଢ଼ାପୁଢ଼ି ଖର୍ଚ୍ଚା ବିର୍ଚା ଆମେ ହେତ୍କି ନାଇଁ ବି ଏଫୋର୍ଡ କରିପାରୁଁ ବୋଲିକରି, ତ ସେନୁ ହିଁ ଷ୍ଟାର୍ଟ ହେଇଥିଲା ଜିନିଷ କିନି। ଯେତେବେଲେ ସେ ଲୋକର୍ ସଙ୍ଗେ ବି ଝଗଡ଼ା ଝମେଲା ହେଇଯାଇଥିଲା କିନି, ତାର୍ ପରେ ହେନ୍ତା ହେଇଥିଲା। ତ ମତେ ବି ଡାଉଟ୍ ଲାଗ୍ସି, ଲେକିନ୍ ସଭେ କହେସନ୍ ଯେ ମନ୍ଦିର୍ ମୁନ୍ଦ୍ରା ବି ଯ ବୋଲିକରି, ଲେକିନ୍ ଇମନେ କିନି ଯିବାକେ ମନ୍ ନାଇଁ କରନ୍। ତ ସେନୁ ଏଖା ସାୟଦ୍ କିନି ଇ ଦୁଇ ଜଣକେ ଅଲଗା କଲେ ହିଁ ସକ୍ସେସ୍ ହେଇପାରମି ବୋଲିକରି, ତ ସେ ଜିନିଷଟା କିନି ମୁଇଁ କେବେ ହେବାର୍ ଲାଗି ନାଇଁ ଦିଏଁ ବୋଲିକରି ବାର୍ ବାର୍ ଭାବସିଁ ଯେ ନିକେ। ଏନ୍ତା କିଛି କରସନ୍ ଯେ ନିକେ ମୋର୍ ମନ୍ ପୁରା ଭାଙ୍ଗି ଯାଏସି ଜାନିଛ। ତ ଏକ୍ଚୁଆଲି କିନି ଆମେ ଘରେ ପୂଜା ପାଠ କରବାର୍ କଥା, କିଛି ଶନି ପୂଜା ପୂଜି ଯେନ୍ତା, ଆରୁ ମନ୍ଦିର୍ ମୁନ୍ଦ୍ରା ବି ଯିବାର୍ କଥା। ଇ ଉପରେ ଧ୍ୟାନ୍ ବାକି ନାଇଁ ଦେବାର୍ ଦେବ୍, ଲେକିନ୍ ଇଟା ବହୁତ ଜରୁରୀ କଥାଟେ ଜାନିଛ କିନି। ତ ବସ୍ ସେଟା ଥିଲା କଥା। ଆରୁ ଇନ ସବୁ ତୁନ୍ ଶାଗ୍କେ କିନି ମୁଇଁ ପାଏନ୍ ଅଳ୍ପ ଅଳ୍ପ ଦେଇକରି ପୁରା ଭାଜ୍ମି, ମାନେ ଅଳ୍ପ ଅଳ୍ପ ପାଏନ୍ ଦେଇ ଦେଇ କରି ଭାଜି ଦେଲେ କିନି ସବୁ ପୁରା ସିଝିଯିବା, ଆରୁ ନାଇଁ ହେଲେ କିନି ନାଇଁ ସିଝେ। ମୁନଗା ବି ଦେଖ, ଆଜକାଲ୍ ସରକାରୀ ମୁନଗା କିନି ତ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ହେଥିର୍ ଲାଗି କିନି ପାଏନ୍ ରଚେ ରଚେ ଦେଇ ଦେଇ କରି କିନି ମୁଇଁ ଜୁଏକେ ଟିକେ ଧୀମା କଲି, ଆଉ ଇଟାକେ ବସେଇ କରି ପାଏନ୍ ଦେଇ ଦେଇ, ପାଏନ୍ ଦେଇ ଦେଇ, ପାଏନ୍ ଦେଇ ଦେଇ କରି ଢାବି ଢାବି କରି ଭାଜ୍ଲି, ତାର୍ ପରେ ସିଝିଗଲା। ଫ୍ରେଣ୍ଡସ୍, ଭାତ୍ ବସେଇ ଦେଇଛେଁ, ଏଇ ସରି, ଶାଗ୍ ବସେଇ ଦେଇଛେଁ, ତୁନ୍। ଆର୍ ଆଜି କିନି ଆମର୍ ଘରକେ ଫେର୍ ଲୋକ୍ ଦୁଇଟା ଆସିଛନ୍, ତ ରାନ୍ଧି ଦେଇଛେଁ, ବସ୍ ଏନ୍ତା ରାନ୍ଧିଛେଁ ବୋଲ ତ। ତାରପରେ କପଡ଼ା ଟିକେ ଶୁଖେଇ ପକାସି। ସକାଲୁ ସକାଲୁ ଏନ୍ତା ବତରେ ଗୁଡ଼ୁପ୍ କରୁଛି ଯେ କିନି, ଆଜ୍ ପୁରା ବର୍ଷା କେଚି ଦେବା ବାଗି ଲାଗୁଛି। ତାରପରେ ଯେତେବେଲେ କିନି ଟିକେ 10:09 ବାଜଲାନି, ତାରପରେ ଫେର୍ ଯେନ୍ତା ଖରାକେ ହେନ୍ତା ଖରା କରୁଛି। ତ ମୁଇଁ ଏଟା କାଲି, ଆଜ୍ ତ ନା ଖୋଲାନି ନା, ବାଦଲ କରୁଛେ ବୋଲିକରି କାଲିର କପଡ଼ା ଥିଲା, ଏଇଟା ଓଲ୍ ଟିକେ ଟିକେ ଯେ ତାମାନକେ ଶୁଖେଇ ଦଉଛେଁ। ଏବେ ସଙ୍ଗୁଆ ସଙ୍ଗୁଆ ସ୍ମେଲ୍ ଦେସି କିନି, ହେଥିଲାଗି। ତ ମୁଇଁ ଆଜ୍ କିନି କାଣା ହେଲା ଜିନିଷ, ସକାଲେ କିନି ସବୁଦିନ ରାତି ଭାବିକି ଶୋଇସି ଜଲ୍ଦି ଉଠିମି ବୋଲିକରି, ଆଜ୍ 5 ବଜେ ଉଠିନି ବି। ତାପରେ କିନି ଚାଲି ଯେନ୍ତା କିନି ମୋର୍ ଦୁଇଟା ପାଦ୍ କିନି, କାଲି ଚାଲି ଚାଲି ମହାପଦରନୁ ଆସିନି କି ମତେ ଗୋଡ଼ ତଲି ପାଦ୍ ଖୁବ୍ ଦରଦ ହଉଥିଲା। ତ ମୁଇଁ ଭାବଲି ନି କାଁ 6:30 କି 6 ବଜେ ଏନ୍ତା ଉଠମି, ଟିକେ ଲେଟ୍ ହଉ କା ଉଠମି ଆରୁ କାମ୍ କରମି। ତାପରେ ମୁଇଁ ଇଟା ପାସେ ଯାଇସି, ସକାଲେ ଉଠଲା ପରେ ବି ମତେ ହେଇ ହେଇ କାମ୍ କରବାକେ ପଡ଼ବା। ଟିକେ ଲେଟ୍ରେ ଉଠଲେ ବି ହେଇ କାମ୍ କରବାକେ ପଡ଼ବା, ଆର୍ ଜଲ୍ଦି ଉଠଲେ ବି ହେଇ କାମ୍ କରବାକେ ପଡ଼ବା। ଲେକିନ୍ ମୁଇଁ ପାସରି ଯାଇଥିନି କି ଆମେ ଟୁକିଲ୍ ଲୋକେ ଆର୍ ଆମକେ ଗୋଡ଼ ହାତ ଦୁଖାଲେ ବି ଆମକେ ଫୁରସତ୍ ନାଇଁ ଥାଏ, ଆମକେ ସେ କାମ୍ ହିଁ ସେଟାକେ ହିଁ କରବାକେ ପଡ଼ବା ବୋଲିକରି। ଆର୍ ବରଂ କିନି 5 ବଜେ ଉଠବ ନି କି ଆରାମସେ କରି କାମ୍ କରିପାରବ। ଆରୁ ତମେ ଯଦି ଟିକେ ଲେଟ୍ରେ ଉଠଲ, ଯେନ୍ତା କି 6, 6:30, 7 ଏନ୍ତା ଉଠଲ ନି, ତାପରେ ଆର୍ ଅଧିକା କାମ୍ କରବାକେ ପଡ଼ସି, ଯେନ୍ତା କି ଟିକେ ହରବର ତରବର ହେଇକରି କାମ୍ କରବାକେ ପଡ଼ସି କି ନି। ତ ଆଜ୍ ମୋର୍ ସାଙ୍ଗେ ବି କିଛି ହେନ୍ତା ହେଇଗଲା। ତାପରେ ହରବର ତରବର ହେଇକରି କିନି, ଫିର୍ ଜଲ୍ଦି ଜଲ୍ଦି ଗାଧେଇ କରି ଫିର୍ 8 ବଜେ ତକ୍ ଚାହା ପାଏନ୍ ଟିକେ ବନାଲି, ଆରୁ ଚାହା ପାଏନ୍ ପିଇ କରି ଫିର୍ ଆୟୁ ଅଂଶକେ ରେଡ଼ି କରି କରି ସେମାନକେ ଫିର୍ ବଟାନି। ଆମକୁ ମାନେ ଦୁଖେ ଜରେ ପଡ଼ବାର୍ ଇଟା ନାଇଁ ନା ରେ ବୁଆ, ଯେତେ ଲୋକେ ଥାଇ ବି ପାରେ। ତ ଆର୍ କାଣା କହେମି ତାଲି? ଏଛେନ୍ ନାଇଁ ଦୁଖବା ନା ବଲେ ତ, ବାକି କାଲି ନନ୍ଷ୍ଟପ୍ ଚାଲି ଆସ୍ନି କିନି 8 କିଲୋମିଟର, ତ ଥିଲେ ବହୁତ ଦରଦ ହେଲା। ଏ 5 ଟଙ୍କା ବଚାବାର ଚକରରେ। ଝାଲ ଦେଖ, ଖରା ଦେଖ, କେନ୍ତା ଦଉଛି ଖରା ଯେ, ଜନା ପଡୁଛି କେନ୍ତା ଯେ, ବହୁତ ଗୁଡ଼େ ଖରା ପୁରା। ଇଟା ଦାଏଲ୍ ରାନ୍ଧିଥିଲି, କେତେଟି ଦାଏଲ୍ ହେଇଛେ ଆଜ୍ ପୁରା କହ ନାଇଁ ନା, ପୁରା ଢେର୍ ସାରା ହେଇଯାଇଛେ ନି ପୁରା। ତ ଇଟା ଦାଏଲ୍ ରାନ୍ଧିଥିଲି ଆରୁ କିଛି ବି ନାଇଁ କରିଥିନି, ବସ୍ ତରକାରୀ ଟିକେ କରିଥିନି ବଲ ତ, ଆର୍ କିଛି ନାଇଁ। ଗ୍ୟାସ୍ରେ ନାଇଁ ରାନ୍ଧବାର୍ ତ ଗ୍ୟାସ୍ ପତର୍ ବି ନାଇଁ ପୁଛବାର୍। ଆର୍ ଡବା ପତର୍ ହେନ୍ତା ରଖା ହେଇଛେ, କାରଣ ଇ ଡବା ପତର୍କେ ମୂଷା ମହରା ନାଇଁ ଦବାର୍ ତ ଘରେ କିନି ନାଇଁ କାମ୍ ଦିଏ। କହେସନ୍ ଯେ ସେ ଯେନ୍ ତେଜ୍ ପତର୍କେ ପୁଡ଼ାଲେ ପରେ ସେ ଜାଗାତେ ମୂଷା ନାଇଁ ଆସେ। ତ ମୁଇଁ ହେଟା ବି ଟିକେ ଟ୍ରାଏ କରମି। ଆରୁ ମୂଷାକେ ସବୁ ପଟାଟା ମନକେ କିନି ସବୁ କାଢ଼ି କରି ତଲେ ରଖିଦିଛେ, ମୂଷା ମାନେ ଆସିକରି ବହୁତ ଆତଙ୍କ ପୁରା, ସବୁ ଡବାକେ ପୁରା ଏଡ଼େ ବଡ଼ ବଡ଼ କଣା। ଜିରା, ଧନିଆ, ତାପରେ ତମର ରେହେଲ, କାନ୍ଦୁଲ, କାନ୍ଦୁଲ ବସେ କୁଲତ, ସବୁ ଯେତେ ନାଇଁ ଅଛେ, ସବୁ ଡବାକେ କାଟି ପକେଇଛେ, ସବୁ ଡବା, ସବୁ ଜରି କୁଚି କୁଚି ରଖିଛେ ମୁଇଁ। ଗଣପତି ବପ୍ପା, ତମର ଚୁହା ମାନକେ ନେଇଯାଅ। ଆମର ଗଣପତି ବାପ୍ପା। ଇଟାକେ କିନି ଛୁଆ ମାନେ କିନି, ଇଟା ଦେଖ। ମାନେ କାଣା କହେମି, କେତେ ବଡ଼ ବଡ଼ କଣା। କେତେ ସୁନ୍ଦର ମୁଇଁ ବନେଇଛେଁ। ଇଟା ମାନେ କିନି ଇ ମୁହୁଁକେ ପୁରା ବାଁକ୍ କରିଦିଛନ୍। ମୁହୁଁ ଦେଖ, ପୁରା ବାଁକ୍ ହେଇଯାଇଛେ। ମୁଡ଼ି ହିଟେ ଏଖା ପକେଇଛନ୍ ବାଗି ଲାଗୁଛେ ମତେ। କାଣାଟେ ବନେଇଦେବ କାଣା? ମୋର୍ ପିଲାକେ କହେଲି ମୁଇଁ ଘରେ ଆରାମସେ ରଖ ବୋଲି, ସେ ସବକେ ଦେଖେ ଦେଖେ ବୁଲୁଛେ। ଏଗିରେ ଓଲ୍ ଅଛେ, କେନ୍ଟୁ ଭାଙ୍ଗିଛେ, ଆସୁ ଆଜ୍ ପଚରାମି, ଆର୍ ନାହେଲେ କୁଟମି ଧରି କରି ଦୁଇ ଚଟକନ୍। ଆର୍ କିଛି ନାଇଁ ବନେଇ ଦିଏ ଏଇଥର ବୋଲିନି। କେତେ ପ୍ୟାର୍ ସେ କେତେ ସୁନ୍ଦର କରି ବନେଇଥିଲି, ତାର୍ ଏନ୍ତା ହେଇଛି ତାର୍ ମୁଡ଼ି, ଏନ୍ତା ଏନ୍ତା ହେଇଯାଇଛି। ବନେଇ କରାଲେ ବି ନାଇଁ ବନେଇ ଦିଏ ଏଇଥର ଜିନିଷ। ମତେ ରାଗ ଲାଗ୍ସି, କାଁ ଜିନିଷଟେ କେତେ ସୁନ୍ଦର ବନେଇଥିବା, ସେଟାକେ ବର୍ବାଦ କରୁଛନ୍। ଛନ୍ ଛନ୍ କେ ସେଟାକେ ବାହାର କରିକି ସବକେ ଦେଖାବା ଜରୁରୀ ଅଛି କି? ଶୁଖଲା ପରେ ଦେଖାଲେ ନାଇଁ ହତା, ନାଇଁ ହତା। ଦେଖି ପକାମା, ଆରୁ ମୁନଗା ତ ନାଇଁ ସିଝିଥିବା ତାଲେ ଯାହା ଲାଗୁଛେ। ବାକି ସବୁ ସିଝଲା ନା, ବାଇଗନ ବି ସିଝଲା ନା। ମୁନଗା ଟିକେ ଟାଇମ୍ ଲାଗ୍ସି ସିଝବାର୍ ଲାଗି। ଯେତେ ଟାଇମ୍ ତକ୍ ଇଟା ନାଇଁ ସିଝବା, ସେତେ ଟାଇମ୍ ତକ୍ ବସ୍ ଭାଜ୍ମି ଯେ, ଭାଜ୍ମି ଯେ, ଭାଜ୍ମି ଯେ, ଭାଜ୍ମି ଯେ, ଭାଜ୍ମି ଯେ, ଭାଜୁଥିମି। ବରଂ ଆଲୁ ଆର୍ ସେ ବାଇଗନ ସବୁ ପଛେ ବିଲି ଯାଉ। ମୁଇଁ କେଡ଼େ ସୁନ୍ଦର କିନି ଭିଡ଼ିଓ ହଉଛେ ଆରାମ ସେ। ଆମର୍ ବାବୁ କେତେବେଲେ ଆସି ଟଚ୍ କରି ବନ୍ଦ କରିଦେଇକରି ପଲେଇ ଯାଇଛନ୍। ଭିଡ଼ିଓ ହଉଛେ, ହଉଛେ, ହଉଛେ ବୋଲୁଛେ, ମୁଇଁ ଦେଖଲା ବେଲକେ ନା ହବାର୍। ମୋବାଇଲରେ ଦେଖିବନି ବୋଲି ଟିକେ ବାଇ କ୍ୟାପଚର୍ ହେଇଛେ ହେଲେ। ନା ତ ହେଟା ବି ନାଇଁ ହତା। ଫାଇନାଲି କିନି ଇଟା ସିଝିଗଲା, ଆରୁ ଅଲ୍ପ ଟିକେ ପାଏନ୍ ଦେମି ବଲ ତ, ଆରୁ ମୁଇଁ ଇଟା ଟ୍ରାଏ କରୁଥିନି ସିଝଲା ନା କି ନାଇଁ ବୋଲି, ତ ମୁନଗା ବି ଭଲସେ ସିଝି ଯାଇଛେ, ଆଲୁ ବାଇଗନ ତ ଏନ୍ତା ପୁରା ବିଲି ହେଇ ଯାଇଛେ। ତ ପାଏନ୍ ଦେଲି, ତାପରେ ଜୁଏ ଟିକେ ଭଲସେ ଜଲେଇ ଦେମି ବେଲକେ କିନି ଇଟା ଜଲ୍ଦି ପାଏନ୍ ଅଟିଯିବା। ଆର୍ ଝୋଲ୍ କଲେ ଭଲ୍ ନାଇଁ ଲାଗେ, ତ ଇନ ଧନିଆ ପତର୍ ବି କିନି ଏନ୍ତା ଧୁଇ ଧୁଆ କରି ଲଗେଇ ଦଉଛେଁ। ଆରୁ ମସଲା ପାଉଡର୍ କିଛି ବି ନାଇଁ ଦିଆନା ବଲ ତ। ମତେ ନାନୀଟେ କହୁଥିଲେ, ତୁଇ କେନ୍ତା କେନ୍ତା ତୁନ୍ ରାନ୍ଧସୁ ରେ, ପୁରା ମାନେ ତାର୍ କଲର୍ କେନ୍ତା ଉଠ୍ସି ବୋଲିକରି। ତ ଯେନ୍ତା ନର୍ମାଲି ରାନ୍ଧସନ୍ ହେନ୍ତା ହିଁ ମୁଇଁ ବି ରାନ୍ଧସି ବଲ ତ। ଆରୁ ଇ ମୋର୍ ତୁନ୍ ଶାଗ୍ ରନ୍ଧାକେ ଆକ୍ଚୁଆଲି ବହୁତ୍ ଲୋକ୍ ପସନ୍ଦ କରସନ୍। ଆରୁ ମତେ କିନି ହେଥର ଭେଟିଥିଲା ବେଲକେ ସେ ମଡ଼ା ପିଠାର୍ କଥା କହୁଥିଲେ, ତୁଇ ଏନ୍ତା ବତରେ ମଡ଼ା ପିଠା ବନାସୁ ବୋଲି। ତ ବସ୍ ବନି ଯାଏସି, ଆରୁ କେବେ କେବେ ତ ନାଇଁ ବି ବନେ। ତ ଏନ ସରଲା ମୋର୍ ରନ୍ଧା ବଢ଼ା, ଆରୁ ସେମାନେ ବି ପହଞ୍ଚି ଯାଇଥିଲେ ନା, ତ ମୁଇଁ ଜଲ୍ଦି ଜଲ୍ଦି ସବୁ ସାରିକରି ଭାତ୍ ତୁନ୍ ଦେଇକରି କଥା ହଉଛେଁ। ଫ୍ରେଣ୍ଡସ୍ ଲୋକ୍ ବି ପଲେଇ ଗଲେ, ଭାବୁଥିବେ ଭିଡ଼ିଓରେ କେନ୍ତା ନା ଦେଖାଏ ବୋଲି। ତ ଜାନିଛନ୍ ଆମେ, ଭିଡ଼ିଓ ସମସ୍ତେ ପସନ୍ଦ ନାଇଁ କରନ୍, ତ ସେଥିର୍ଲାଗି। ତ ଏକ୍ଚୁଆଲି ବହୁତ ଦିନ ପରେ କିନି ମୁଇଁ ଆଜି ବାଇଗନ୍ ଶାଗ୍ ଖାଇମି। ମତେ କିନି ବାଇଗନ୍ ବହୁତ ପସନ୍ଦ ଜାନିଛନ୍। ମୁଇଁ କିନି ଗୁଟେ ଗୁଟେ ବାଇଗନ୍କେ ବି କିନି ସେତେବେଲେ ଆମ ଘରେ ବିକଲା ବେଲକେ ଛାନି କରି ଗୁଟେ ଲୋକ୍ ବି ଖାଇ ପକଉଥିଲି। ଗୁଟେ ଗୁଟେ ବାଇଗନ୍କେ ଗୁଟେ ଲୋକ୍ ଭର୍ତ୍ତା ବନେଇ କରି ବି ମୁଇଁ ଖାଇ ପକଉଥିଲି। ଲେକିନ୍ ମୋର୍ ଦାଁତ୍ ଦରଦ୍ ଲାଗି କିନି ମୁଇଁ ଟୋଟାଲି ନାଇଁ ଖାଉଥିଲି। ତ ଆଜ୍ ରିସ୍କ ନାଇଁ କରି ମୁଇଁ ଟିକେ ଖାଇ ଦେଖୁଛେଁ, କାରଣ କଣ୍ଟ୍ରୋଲ ନାଇଁ ହୁଏ ମତେ ବାଇଗନ୍। ତ ଆମର୍ ହେନ ଦିନ୍ଟେ ଖାଲି ଖାଇଥିଲି ବଲ ତ, ଆରୁ ମୁଇଁ ଦିନ୍ଟେ ବେଲେ ସେଟା ବି ଅଲ୍ପ ଟିକେ ଖାଇଥିଲି। ଆରୁ ସେଟା ବି ନାଇଁ ଖାଇଲା ସାଙ୍ଗେ ସମାନ ବେଲେ ଚଲେ। ତ ବାଇଗନ୍ ନାଇଁ ବି ଆନିଥାଇ, ବସ୍ ଗୁଟେ ପିସ୍ କି କାଣା ଏନ୍ତା ଆନିଥିଲି। ତ ଲେମ୍ବୁ ଟିକେ ଚିଟକି କରି ମୁଇଁ ଖାଉଛେଁ ଭାତ୍। ଆରୁ ମତେ ତ ବାଇଗନ୍ ବହୁତ ପସନ୍ଦ। ବାଇଗନ୍ ତୁନ୍ ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ତ ଆଜିର୍ ଭିଡ଼ିଓ ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା। ମୁଇଁ ବି ନାଇଁ ଜାନେ, ଯାହା ଟିକେ ହେସି ମୁଇଁ ସେୟାର କରିଦେସି ବଲ ତ। ହେନ୍ତା ତ କିଛି ଲାଇଫ୍ରେ ହେ ନାଇଁ ଯେ ସେୟାର କରମି, ଯାହା ବି ଟିକେ ଅଛି ମୁଇଁ ସେୟାର କରସି। ମୁଇଁ ଯାହା ବି ଡେଲି ଭ୍ଲଗ୍, ଯାହା ବି କାମ୍ କରସି, ଟିକେ ଅଛି ଆପଣମାନଙ୍କ ସାଙ୍ଗେ କଥା ହେଇଯାଏସି, ଆପଣମାନଙ୍କୁ ବୋର୍ କରସି ମୁଇଁ ଆକ୍ଚୁଆଲି। ତ ମୁଇଁ ରହିସି, ଭିଡ଼ିଓଟା ବନ୍ଦ କରସି। ମୁନଗା ଗୁଟେକେ 5 ଟଙ୍କା। ମସ୍ତ ହେଇଛେ, ଏକ ନମ୍ବର ସିଝିଛେ ପୁରା। ତ ବାଏ ସମସ୍ତଙ୍କେ, ଯ ଖାଇ ପକାବେ ସମସ୍ତେ। ଭୁକ୍ ଲାଗିଥିବା ନା, ମତେ ବି ଲାଗଲା କି ନାଇଁ, ହେଥିଲାଗି ଖାଉଛେଁ।